ଜୟ ଜଗନ୍ନାଥ, ଶୁଭ ସକାଳ, ଜୟ ମା ଠାକୁରାଣୀ, ଜୟ ମା ମାଣିକେଶ୍ୱରୀ। ଦର୍ଶକ ବନ୍ଧୁ, ଆମେ ଅନେକ ଗାଁକେ ଯାଇକରି ଅନେକ ନାଟମାନେ ଦେଖସୁଁ, ଆଉ ଅନେକ ନାଟ ଦେଖଲା ପରେ ଯେନ୍ କଳାକାରମାନକେ ଅଭିନୟରେ ଯେନ୍ ହଜି ଯାଇକରି ଦର୍ଶକକେ ହଜେଇ ଦେସନ୍, ଆଉ ସେଇ କଳାକାରମାନକେ ଆମେ ଜଣକେ ବାଛି ବାଛି କରି ଆମର୍ ଚ୍ୟାନେଲରେ ଆନସୁଁ ଆଉ ସାକ୍ଷାତକାର କରସୁଁ, ଆଉ ସାକ୍ଷାତ କରି କରି ଯେନ୍ଟାକି ଲୋକଲୋଚନକେ ଆମେ ପହଞ୍ଚାବାର୍ ଲାଗି ଗୋଟେ ଚେଷ୍ଟା କରସୁଁ, ଛୋଟିଆ ପ୍ରୟାସ ହେ। ତ ହେନ୍ତା ବି ଆଜି ଆମେ ଏନ୍ତା ଗୋଟେ ଗାଁକେ ଆସିଛୁଁ, ଯେନ୍ ଗାଁ କି ଛତିଶଗଡ଼ ଅଞ୍ଚଳ ଢୋର୍ରା ଗାଁ। ଆଉ ଢୋର୍ରା ଗାଁରେ ଆମର୍ ଯେନ୍ ଦିଦି ଜଣେ ଅଭିନୟ କରିଥିଲେ ନାୟିକା ଭୂମିକାରେ, ଆଉ ତାଙ୍କର୍ ନାୟିକା ଭୂମିକା ଆମେ ଦେଖଲୁଁ, ବହୁତ ଖୁସି ଲାଗଲା। ତ ତାଙ୍କେ ଗୋଟେ ସାକ୍ଷାତକାର କରୁଛୁଁ। ଆପଣ ତ ଜାଣୁଥିବେ, ଅନେକ ନାଟରେ ବି ଆଗରୁ କରି କରି ଆସୁଛନ୍, ବର୍ତ୍ତମାନ ଏବେ ଢୋର୍ରା ନାଟକରେ ଆସିଛନ୍ ଆଉ ଅଭିନୟ କଲେ ତ ବହୁତ ସୁନ୍ଦର ଲାଗଲା ତାଙ୍କର ଅଭିନୟଟା। ତ ତାଙ୍କେ ଆମେ ଜାଣମା ପ୍ରଥମ କରି ସେ ଭଉଣୀଟା, ମାନେ ଦିଦିଟା କେନ୍ ଲାଇନ୍କେ କଳାକାର ଦିଗକେ ଆସିଥିଲେ, ମାନେ ଅର୍କେଷ୍ଟ୍ରାରେ ସେ ଆସିଥିଲେ, ଆଉ ନାଟର ଜଗତରେ ସେ ଆସିଥିଲେ, ଆଉ ଏନ୍ତା ଅନେକ ଗୁଡ଼ା କଥା ଅଛେ, ତ ସେ ବିଷୟରେ କିଛି ଜାଣମା। ଦିଦି, ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ ଆପଣକେ। ନମସ୍କାର। ଆପଣଙ୍କର ପରିଚୟ ଟିକେ ଦିଅନ୍। ହଁ ଦାଦା, ମୋର୍ ନାଁ ହଉଛେ ମୁସ୍କାନ, ମତଲବ ଆର୍ଟିଷ୍ଟ ନାମ ମୁସ୍କାନ ଏ, ମୋର୍ ରିଏଲ୍ ନାମ ଅଲଗା ଅଛି, କଲ୍ୟାଣୀ। କଲ୍ୟାଣୀ। ଆପଣଙ୍କର ଗାଁ କେନ୍ ଗାଁ? ଆମର୍ ଗାଁ ଝାରସୁଗୁଡ଼ା। ଝାରସୁଗୁଡ଼ା। ବଟ୍ ମୁଇଁ ଇନ ମ୍ୟାରେଜ୍ କରିଛେଁ ଧରମଗଡ଼ରେ। ଧରମଗଡ଼ରେ। ତ ଆଚ୍ଛା, ଝାରସୁଗୁଡ଼ାରୁ ଯେନ୍ ଆପଣ ଆମର କଳାହାଣ୍ଡିକେ ଆସଲେ, ତ କେନ୍ ଆଜ୍ଞାଙ୍କର ଜରିଆରେ ଆସିଛନ୍? ଜରିଆ ବୋଇଲେ ବହୁତ ଲୋକର ହାତ ଅଛି, ହେଲା। ଆଜ୍ଞା। ଜିତେନ୍ଦ୍ର ହରିପାଲକୁ ଜାଣିଥିବେ? ହଁ, ଜିତେନ୍ଦ୍ର ହରିପାଲ, ଯେନ୍ ଆମର ରଙ୍ଗବତୀ ଗାଇଥିଲେ, ପଶ୍ଚିମ ଓଡ଼ିଶାର। ହଁ, ତାଙ୍କର ପ୍ରୋଗ୍ରାମରେ ମୁଇଁ ପହିଲା ଡାନ୍ସର ହିସାବରେ ଅର୍କେଷ୍ଟ୍ରାରେ ଆସଲି। ତାପରେ ଧୀରେ ଧୀରେ ଅର୍କେଷ୍ଟ୍ରାରୁ ଆଲବମ୍ ମାନେ ସବ୍ ସୁଟ୍ କଲି। ଆଲବମ୍ରୁ ଇଆଡ଼େ ରେକର୍ଡ ଡାନ୍ସ, ଏନ୍ତି ସବୁଆଡ଼େ ଶୋ ମାନେ କରତେ କରତେ କଳାହାଣ୍ଡିରେ ଏଣ୍ଟ୍ରି କଲି। କଳାହାଣ୍ଡିରେ ଯେନ୍ ମୋର୍ ହଜବେଣ୍ଡ ଅଛନ୍ ଆକାଶ ବାଗ, ଆଚ୍ଛା। ତାଙ୍କର୍ ସାଙ୍ଗେ ବି ପ୍ରୋଗ୍ରାମ କଲି ଆରୁ ତାପରେ ନାଟ୍ ଜଗତକେ ଏଣ୍ଟ୍ରି କଲି। ନାଟ୍ ଜଗତରେ ଏଣ୍ଟ୍ରି କଲେ। ତ ଏବେ ବର୍ତ୍ତମାନ କଳାହାଣ୍ଡିକେ ଆସିର୍ କେତେ ବର୍ଷ ହେଲା ଆପଣକେ? 5+ ହେଇଥିବା ନା। 5+, 5 ବର୍ଷ। ଆଚ୍ଛା, 5 ବର୍ଷରେ ଆସଲାକେ ଆମର କଳାହାଣ୍ଡିରେ ତ ଡାଇରେକ୍ଟ ଅର୍କେଷ୍ଟ୍ରା କରବାରେ କି ମେଲୋଡିରେ, ମେଲୋଡି ନାଚଛନ୍ କି ନି ଆପଣ? ମେଲୋଡି ତ ନାଇଁ, ଆଗେ ନାଚିଛେଁ, ବଟ୍ ଏବେ ନାଇଁ। ଏବେ ପ୍ରଥମ କରି ଆମର କଳାହାଣ୍ଡି ଭିତରେ କେନ୍ ନାଟକରେ ଆପଣ ଅଭିନୟ କରବାର୍ ଲାଗି ଆପଣକେ ସୁଯୋଗ ମିଲଲା? ନାଗଫେଣୀ ଟିମ୍ରେ। ନାଗଫେଣୀ। ହଁ। ବହିର ନାଁ ଟିକେ କହେବେ? ବହିର ନାଁ ତ ମନେ ନି ନ, କେତେ ଦିନ ହେଇଗଲା। ଇଣ୍ଡିଭିଜୁଆଲ ନାଟ ମାନେ ବି କେତେ ସାରା କରିଛେଁ ଯେ ବହିର ନାମ ଟିକେ ମନେ ନି ନା। ଗୀତ। ବାକି ଗୁରୁ ଗଗନ। ହଁ, ଗଗନ ଆଜ୍ଞା, ନମସ୍କାର ଆଜ୍ଞା। ସେ ଆଜ୍ଞା ତ ନାଗଫେଣୀନେ ପ୍ରାୟ, ମାନେ ଗୀତ ବହି ଲେଖିଛନ୍, ଏବର୍ ବହି ବି ତାଙ୍କର ଅଛେ। ତ ସେନର୍ ଗୀତଟିଏ ଆପଣଙ୍କର ମନେ ଅଛେ ବୋଇଲେ ଟିକେ ଶୁଣେଇ ଦିଅନ୍। ସେନର୍ ଗୀତ। ଗଗନ ଗୁରୁର ତ ଗାନା ମାନେ ମୁଇଁ ଏବେ ପର୍ଯ୍ୟନ୍ତ ଗାଏସି, ଯେନ୍ଟା ମୋର୍ ଷ୍ଟାର୍ଟିଂ ଏଣ୍ଟ୍ରି ସଙ୍ଗ ଯେନ୍, ସେଟା ଗଗନ ଗୁରୁର ଏକା। ସେଟା ଟିକେ ଗାଇ ଦିଅନ୍। ବର୍ଷା ଝରଣା ସାଥେ ବିଜୁଳିର ପରଶେ, ମଧୁଭରା ସଙ୍ଗୀତ ଶୁଣି ମନ ହରଷେ, ଉଇଁଛି ବାଳ ଅରୁଣ ହୋ ମଳୟ ମିଶା ପବନ। ବହୁତ ବହୁତ ଧନ୍ୟବାଦ ଭଉଣୀ। ଆଉ ଟିକେ ପ୍ରୋଗ୍ରାମ କଲା ପରେ ତ ଅଲଗା ବି ଟିକେ ଲାଗୁଛେ ନା, ମାନେ ଅନିଦ୍ରାକେ ବି ଟିକେ ରାତି ସାରା କଳା ଦେଖି କରି ଟିକେ ଟାୟାର୍ଡ ବି ଲାଗୁଛେ। ଆଉ ଗୋଟେ କଥା, ଆମର୍ ସେନେ କେତେ ବର୍ଷ ଖଣ୍ଡେ ରହିଲେ ନାଗଫେଣୀରେ? ନାଗଫେଣୀରେ ଗୋଟେ ବର୍ଷ ସାତ। ଗୋଟେ ବର୍ଷ। ତାପରେ? ତାପରେ ଶିଳ୍ପାମାଲରେ 2 ବର୍ଷ କି 3 ବର୍ଷ। ଶିଳ୍ପା ମାତ୍ରେ। ଆଉ ଶିଳ୍ପା ମା ନାଟ ବି ତ ଅନେକ ଜାଗାରେ ଯାଇକରି ପୁରସ୍କୃତ ବି ହେଇଛେ। ଆଉ ନାଟଟା ବି ଆଗେ ହାଇଲାଇଟ୍ ଥିଲା, ଯେନ୍ଟା କି ଆମର୍ ମଣି ନିଆଲ ଆଜ୍ଞା ହିରୋ ରୋଲ୍ କରିଥିଲେ, ତାଙ୍କ ସନ୍ କରିଥିଲେ। ହଁ, ବଂଶୀ ଆଉ ବଂଶୀ ଗୁରୁ ଯିଏ, ହଁ, ସେ ମାନେ ନାଟର ଗୁରୁ, ଗୁଟେ ନାଟ ବାଟ ଶିଖାସନ୍ ସେମାନେ ବି। ସେ ଦାଦା ବି। ଜାଣିଛନ୍ କି ନାଇଁ? ନାଇଁ ନା, ମନେ ନି ନ। ମନେ ନାଇଁ। ତ ଆଚ୍ଛା, ଆଉ ତେନକେ ସେଟା ସରଲା ପରେ? ତାପରେ ପଞ୍ଜିଆ। ପଞ୍ଜିଆ ନେ କଲେ? ପଞ୍ଜିଆ। ଗୋଟେ ବର୍ଷ। ପଞ୍ଜିଆରେ ଗୋଟେ ବର୍ଷ କଲା ପରେ ଇଣ୍ଡିଭିଜୁଆଲ ତ ବହୁତ ଜାଗା ଯାଇଛେଁ, ହେଟା ଛାଡ଼ନ୍ତୁ ନା, ହେତି ନାମ ବି ୟାଦ ନି ନ। ହଁ, ତାପରେ ଇଟା ଏବେ ଆସିଛେ। ଏବେ ଆମର ଢୋଲ୍ ରାଗ। ଆଚ୍ଛା, ଏତେ ନାଟକ ଯେନ୍ ଆପଣ କରି ତିନି ଚାରି ଜାଗାରେ କରିଛନ୍, ତ ଲମ୍ବା ସମୟ ମାନେ କିନ୍ ହିରୋ ସଙ୍ଗେ ଆପଣ ଅଭିନୟ କରିଛନ୍? ନାଟରେ? ହଏ। ଶିଳ୍ପା ମାଲ। ଶିଳ୍ପା ମାଲ, ମଣି ଆଜ୍ଞା ସଙ୍ଗେ କରିଛନ୍। ମଣି ଦାଦା ଆର୍ ବଂଶୀ ଦାଦା ଡବଲ ହିରୋ ଥିଲେ। ଡବଲ ହିରୋ, ତାଙ୍କର ସଙ୍ଗେ କରିଛନ୍। ହଁ। ତ ସେନର୍ ଗୀତ ପଦେ ଯଦି ଶୁଣେଇ ଦେତେ ବେଲେ ଟିକେ ଖୁସି ଲାଗତା। ଯେନ୍ ଗୀତ ଗୁଟେ ଶୁଣେଇଛନ୍? ବିଦେଶୀ ରସିକ ରାଜକୁମାର, ବିଦେଶୀ ରସିକ ରାଜକୁମାର, କଥା ଦିଅ ହାତୀ ହାତ ଯୋଡ଼ୁଛି କର, କଥା ଦିଅ ହାତୀ ହାତ ଯୋଡ଼ୁଛି କର। ପାଗଳ କରିଛି ରୂପ ତୁମର, ପାଗଳ କରିଛି ରୂପ ତୁମର, ଦେଖା ହେଲା ବେଳୁ ଘରେ ମଦନ ସର, ଦେଖା ହେଲା ବେଳୁ ଘରେ ମଦନ ସର। ବହୁତ ସୁନ୍ଦର ଲାଗଲା ଭଉଣୀ, ବହୁତ ଧନ୍ୟବାଦ। ତ ଆଉ ଆପଣ ତ ନାଟ ଜଗତକେ ଆସିଲେ, ନାଟ ବି କରୁଛନ୍। ନାଟ କଲା ଭିତରେ ଯେନ୍ଟା କି ଆମର କମ୍ପିଟିସନ୍ ମନ୍ତେ କେନ୍ କେନ୍ ଜାଗାରେ କମ୍ପିଟିସନ୍ ଫେସ୍ କରିଛନ୍ ଆଉ ସେନର୍ ଫଳାଫଳଟା କାଣା ହେଇଛେ, ସେ ବିଷୟରେ କିଛି କହନ୍। କମ୍ପିଟିସନ୍ ତ ବସ୍ ତିନ୍ ଚାର୍ ଜାଗା କରିଛେଁ, ବାକି ଯେନ ପ୍ରାଇଜ୍ ପାଇଛେଁ ସେ ଗାଁ ମାନକର୍ ନାମ ୟାଦ ଅଛି। ଆଚ୍ଛା। ଗୁଟେ ଆମପାଣି, ମୁଙ୍ଗଝେର୍। ମୁଙ୍ଗଝେର୍, ହଁ। ଛତିଶଗଡ଼ ଅଞ୍ଚଳ। ଫାର୍ଷ୍ଟ ପ୍ରାଇଜ୍ ଦୁଇ ଜାଗାରେ ଉଠେଇଛୁ। ଉଠେଇଛୁ, ଏଇଟା ଆମ ଶିଳ୍ପା ମାଲ? ଶିଳ୍ପା ମାଲ, ହଁ। ଆଚ୍ଛା, ଆଚ୍ଛା। ଶିଳ୍ପା ମାଲ ନାଟ ବି ବହୁତ ଜାଗା ଯାଇକରି ବହୁତ ନାମ କମେଇଛେ। ଭଲ୍ ଥିଲା, ବସ୍ ଗୁଟେ କେତେ କଳାକାର ଲାଗି ଇଦି ସେଦି ହେଇଗଲେ, ନେଲେ ବହୁତ ବଢ଼ିଆ ଚାଲୁଥିଲା। ନିଜେ ସିଙ୍ଗିଂ କରିଛ କେନ୍ କେନ୍ ଜାଗାରେ ଭଉଣୀ? ଷ୍ଟୁଡିଓରେ ବି ଗାଇଛେଁ। ଯେ ସେ ଗୀତ ପଦେ ଆମ ଦର୍ଶକ ବନ୍ଧୁ ଟିକେ ଶୁଣେଇ ଦିଅନ୍ତୁ। ନାଇଁ ନା, ସମ୍ବଲପୁରୀ ଗୀତ ମତେ ଟିକେ ଅଡ୍ ଲାଗ୍ସି। ତ ଆମର ପଶ୍ଚିମ ଓଡ଼ିଶା ଗୋଟେ ଆମ ସମ୍ବଲପୁରୀ ପ୍ରିୟ ଏକା। ସମ୍ବଲପୁରୀ ବାଜା, ସମ୍ବଲପୁରୀ ଡ୍ୟାନ୍ସ, ସମ୍ବଲପୁରୀ କଥାବାର୍ତ୍ତା, ଯେନ୍ଟା ସମ୍ବଲପୁରୀ ମାନେ ବହୁତ ପ୍ରିୟ। ଆମର ପଶ୍ଚିମ ଓଡ଼ିଶା ସମ୍ବଲପୁରୀ ଏକା ଆମର ଓଡ଼ିଶାକେ ନାଁ ପରିଚୟ ସୃଷ୍ଟି କରିଛେ। ନାଇଁ ଗାଇଲେ ବି ଆଉ ଗୋଟେ ନାଟର ଗୀତ ଗୋଟେ ଯୋଉ ଆପଣ ଯେନ୍ ମିଲନ ସିଂ ଲୋକଟା। ସ୍ୟାଡ୍ ସଙ୍ଗ ଗୁଟେ ଅଛି, ସେ ଭିଲିଆନ ପାଖେ ଗାଏବାରଟା। ହଁ, ସେଟା ଗୋଟେ ଗାଇଦିଅ। ଅଭୁଲା ମିନତି ଘେନ ଆହେ ସେନାପତି, ବୃଥା ଜଞ୍ଜାଳ ନ କର ଘେନ ମୋ ମିନତି। ଫେରି ଯାଅ ଶୁଭ ବନେ, ମାନି ମୋର ମନା, ନ ଦିଅ ତୁ ଯାତନା, ନ ଦିଅ ତୁ ଯାତନା, ନ ଦିଅ ତୁ ଯାତନା। ଧନ୍ୟବାଦ ଭଉଣୀ। ଆଚ୍ଛା, ଏବେ ବର୍ତ୍ତମାନ ଆପଣ ତ ଅନେକ ଜାଗାରେ ନାଟ କରି ଆସିଲେ, ଏବେ ଯେନ୍ କି ଆମର ଆପଣଙ୍କର ନିଜର ହଜବେଣ୍ଡ ସହିତ ଆପଣ ଅଭିନୟ କରୁଛନ୍, ତ କେତେ ଖୁସି ଲାଗୁଛେ ଆପଣଙ୍କୁ? ବହୁତ ଖୁସି ଲାଗୁଛେ ଆଉ ବହୁତ ଫ୍ରିଲି କରିପାରୁଛେଁ, ଯେନ୍ଟା କି ଅଦର ମେଲ୍ସ ଥିଲେ ତାକର୍ ସାଙ୍ଗେ ଟିକେ ଅନକମ୍ଫର୍ଟେବଲ୍ ହଉଥିଲି। ନିଜର ହଜବେଣ୍ଡ ଅଛନ୍ ବୋଇଲେ କିଛି ନି, ଆରୁ ଯଦି କେନ୍ ଜାଗାରେ ଏକ୍ସକ୍ୟୁଜ୍ ବାହାରୁଛେ ବୋଇଲେ ସେ ବି ମତେ ଫ୍ରେଣ୍ଡ କରୁଛନ୍, ତ ବେଟର୍ କରିପାରୁଛେଁ। ଆମର ସେ ଦାଦାଙ୍କର ଆଡ଼ୁ ଅଧିକା ମାତ୍ରାରେ ଟିକେ ସପୋର୍ଟ ମିଲଛେ ନା ଆପଣଙ୍କର ଆଡ଼ୁ ଦାଦାକେ ମିଲୁଛେ ସପୋର୍ଟ, ଯେନ୍ ଅଭିନୟ କରୁଛେ? କେ ଜାନେ, ସେଟା ତାଙ୍କର ଇଣ୍ଟରଭ୍ୟୁ ନେଇକରି ବତାବେ, ବାକି ମତେ ତାକର ଫୁଲ୍ ସ୍କୋପ୍ ମିଲୁଛେ, ବହୁତ ସପୋର୍ଟ। ଆଉ ଆପଣ ବି ତ ଗୋଟେ ଆମର ଯେନ୍ ଫିଲ୍ମ ମନ୍ତେ ଆକ୍ଟର ମାନେ ଥିସନ୍, ଯେନ୍ଟା କି ହିରୋଇନ ଆଉ ହିରୋଇନ କଭର କରସନ୍ ହିରୋକେ, ମାନେ ସଟପଟିଆ ଲୋକ ବି ଯେନ୍ କରି କରି ସୁନ୍ଦର ଲାଗ୍ସି, ସେ ଭଳିଆ ତ ଆପଣ କରୁଥିବେ ନା? ହେଟା ଦୁଇ ଜଣ ଏକ ଦୁସରେକେ କରସୁଁ ନା। ଦୁଇ ଜଣ। ମୋରଟା ଯଦି ମୁଇଁ କେନ୍ ଦିନ ଯଦି କମଜୋର ପଡ଼ିଗଲି ବେଲେ ସେ ବି ମତେ କଭର କରସନ୍ ଆରୁ ମୁଇଁ ବି କରସି କେବେ କେବେ। ଆଚ୍ଛା, ଏବେ ବର୍ତ୍ତମାନ ନାଟ ତ କରୁଛନ୍, ନାଟ କଲା ଭିତରେ ଆଉ ନାଟ୍ ସରଲେ ଆପଣ କାଣା କରସନ୍ ପର୍ସନାଲ ଯେନ୍ଟା? ଏବେ ତ ହାଉସ୍ ୱାଇଫ୍। ଆରୁ ଏନ୍ତି ତ ବହୁତ କିଛି କାମ ଅଛେ। ରାୟପୁରେ ମୋର୍ ପାର୍ଲରର ଜବ୍ ଥିଲା, ଏବେ ବି ଅଛେ, ଆସି ଯାଇକିନା କରସି। ବେଲେ ଏବେ ଟିକେ ସେ ଥେରାପିର ଟ୍ରେନର୍ ହେଇଗଲି ତ, ବେଲେ ମନ୍ ଇଚ୍ଛା ଯାଇକିନା କାମ ଦେଖସି। ଆରୁ ସିଲାଇର କାମ ବି ଘରେ ଅଛେ। ଆଉ ଚାଷବାସ କରସନ୍ କି ନି? ଚାଷବାସ କରସନ୍, ଆମର୍ ଘରେ କରସନ୍, ମୁଇଁ ନି ଜାନେ ଚାଷବାସ ବିଷୟରେ କିଛି। ତ ଆମର୍ ଇ ନାଟ୍ ଜଗତ୍‌କେ ଆସିକରି ଆପଣକେ କେତେ ଖୁସି ଲାଗୁଛେ, ଯେନ୍ ନାଟ୍ ମାନେ? ଆର୍ଟିଷ୍ଟକେ ତ ନାଟ୍ ଜଗତ୍‌କେ ଆସ, ଚାହେ ମୁଭି ଜଗତ୍‌କେ ଆସ, ଯେନ୍‌କେ ବି ଆସ, ଆର୍ଟିଷ୍ଟକେ ଆଡ୍ କରବାର୍ ଅଛେ, କଳାକାରୀ ତାର୍ ଦେଖାବାର୍ ଅଛେ ସବୁବେଲେ। ଏଟା ଗୁଟେ ନିଶା ତ ଜାନିଛନ୍। ନିଶା ବେଲେ ନାଟ୍ ଜଗତ ବେଲେ ଆମର୍ କଳାହାଣ୍ଡି, ଆମର୍ ଚାରଟା କି ପାଞ୍ଚଟା ଅଞ୍ଚଳ ନାଟ୍ ଜଗତ ଅଛେ। ଆଉ ବାକି ଡଣ୍ଡରେ, ଆପଣ ଡଣ୍ଡରେ ଚାନ୍ସ ପାଇଛନ୍ କି? ନାଇଁ। ହଁ, ସେ କଥା ତ କହୁଛି। ତ ଆମର କିଛି ଅପେରା କରିଛେ। ଅପେରା? କେନ୍ ଅପେରାରେ? Blue stone. Blue stone. ଆଉ ଜଗନ୍ନାଥ। ନାଇଁ, ନାଇଁ, ସରି, କୋଣାର୍କ। କୋଣାର୍କରେ ବି କରିଛନ୍। କେନ୍ ଭୂମିକାରେ ଅଭିନୟ କରିଥିଲେ ସେନେ? ଦୁଃଖ ଦେଇଗଲା ଦରଦୀ ବନ୍ଧୁ ବୋଲି ଗୁଟେ ଷ୍ଟୋରି ଥିଲା, ଗୁଟେ କାହାନୀ। ସେଥିରେ ନୀଳାଦ୍ରିର ରୋଲ୍ କରିଥିଲି, ମତଲବ ହିରୋର ସେକେଣ୍ଡ ୱାଇଫ୍। Second wife. ସେନେ ତ ଡାଇଲଗ ପଦ ଟିକେ ଥିବା। ହେ ବାବା, ବହୁତ ଦିନ ହେଇଗଲାନ। ବହୁତ ଦିନ। ଦୈତାରୀ ପଣ୍ଡା ଥିଲେ ସେନେ କି? ଦୁଃଖ ଦେଇଦେଲା ତାଙ୍କର ଗୋଟେ ଅଛି, ନାଇଁ ସେଟା? ନାଇଁ, ମୁଇଁ ନାଇଁ ଜାନେ ସେ ଆର୍ଟିଷ୍ଟ ମାନକେ, ବହୁତ ପୁରାନା କହୁଛେ ପରେ, ମୁଇଁ ଛୋଟ ବେଲୁନୁ ଆର୍ଟିଷ୍ଟ। ସେ ଅପେରାରେ ଆଉ କେନ୍ କେନ୍ ଜାଗାକେ ଯାଇକରି ଆପଣ ଅପେରା ନେ, ମାନେ ଆମର ଓଡ଼ିଶାର କି ବାହାରକେ ବି ଯାଇଛନ୍? ଓଡ଼ିଶାରେ ଏକା, ଓଡ଼ିଶା ଅଣ୍ଡରରେ ଏକା। ଯାଜପୁର ସିଆଡ଼େ ବି କେନ୍ କେନ୍ ଆଡ଼େ? ହଁ, ଏଇ ପୁରୀ ଯାଇଛୁଁ, ତାପରେ କେତେ ଜାଗା ଯେ ସେ ମନେ ନାଇଁ, ମତଲବ କଟକ ଏରିଆ ଯେନ୍ ପୂର୍ବ ଓଡ଼ିଶା ମାନେ ନାଇଁ କେଁ, ସେ ସାଇଡ୍ ଏକା ବୁଲି ବୁଲି କରି। ଯା ହଉ, ଆମର ଗୋଟେ ପଶ୍ଚିମ ଓଡ଼ିଶାର ଲୋକ ଯଦି ଆପଣ ଯେନ୍ ଅପେରା ଜଗତକେ ଯାଇକରି ଯେନ୍ ମାନେ ଯା ହଉ କେତେ ମଞ୍ଚ ବି ତ କରିଛନ୍। ଆଉ ସେନେ ଗୋଟେ ପରିଚୟ, କଳାକାରର ଗୋଟେ ପରିଚୟ ପାଇବାଟା ଗୋଟେ ସାମାନ୍ୟ କଥା ନାଇଁ ସେ। ଆମର ଗୋଟେ ବେଷ୍ଟ ଆକ୍ଟର ଗୋଟେ ଅଛନ୍, ଯେ କି ମୁଭି ମାନକେ ବି ଅଛନ୍, ତାକର ଅପେରା ମାନେ ବହୁତ ଫେମସ୍ ହେଲାନ। ତାଙ୍କର ନାଁ ମିନତୀ ଦିଦି, ବହୁତ ବେଷ୍ଟ କଳାକାର। ସେମାନେ ବହୁତ ପୁରାନା କଳାକାର। ତାକର ସାଙ୍ଗେ ମୋର ସେ କୋଣାର୍କ ଅପେରାରେ ମିଟ୍ ହେଇଥିଲା। ମିଟ୍ ହେଇଥିଲା। ତ କେତେ ବର୍ଷ ଖଣ୍ଡେ କଲେ, କେତେ ମଞ୍ଚ ଖଣ୍ଡେ? ତାକର ସାଙ୍ଗେ? ନାଇଁ, ନାଇଁ, ଓହୋ, ଟୋଟାଲ ଅପେରାକେ? ଜାଦା ନାଇଁ, ଛଅ ସାତଟା ଷ୍ଟେଜ୍ କଲି, ତାପରେ ବ୍ରେକ୍ ନେଇଗଲି। ଆଉ ଗୋଟେ କଥା, ଆପଣ ଯେନ୍ କହିଲେ ଯେନ୍ ଜିତେନ୍ଦ୍ର ହରିପାଲ, ତାଙ୍କର ନେ ଗୋଟେ ଏଇଟା କରିଛନ୍ତି। ଅର୍କେଷ୍ଟ୍ରା। ଅର୍କେଷ୍ଟ୍ରା କରିଛନ୍ତି। ଜିତେନ୍ଦ୍ର ହରିପାଲ, ଶାନ୍ତନୁ, ଉମାକାନ୍ତ, ସବକର ଅର୍କେଷ୍ଟ୍ରା କରିସାରିଛେ, ରୁକୁ ସୁନା। ବାକି ମତେ ଏଇ ଲାଇନ୍‌କେ, ଅର୍କେଷ୍ଟ୍ରା ଲାଇନ୍‌କେ, କଳାକାରୀ ଲାଇନ୍‌କେ ଆନବାର ଲୋକ ବଏଲେ ଜିତେନ୍ଦ୍ର ହରିପାଲର ଷ୍ଟେଜରୁ ଏକା ମୁଇଁ ଆଗକେ ବଢ଼ିଛନ୍, ତାଙ୍କର ନାଁରେ। ତ ତାଙ୍କର କେନ୍ ଗୀତରେ ଅର୍କେଷ୍ଟ୍ରା କରିଛନ୍? ତାକର ତ ରଙ୍ଗବତୀ ଫେମସ୍ ହେ, ଫିର୍ ହିନ୍ଦୀରେ, ହଁ, ମହୁଲ ଝାରେ ତ ସେଟା, ହଁ, ମହୁଲ ଝାରେ ବି। ତାପରେ ଉଡ଼ ଯା କାଲେ କାବାର ସେମାନେ ସମ୍ବଲପୁରୀ ଭର୍ସନ ବନେଇ ଦେଇଛନ୍। ତାକର ଫେଭରେଟ୍ ସଙ୍ଗ ସେଟା। ବହୁତ ଧନ୍ୟବାଦ ଦିଦି ଯେ ଆଉ ଗୋଟେ ଗୀତ, ନାଟକ ଗୀତ ଆମର ଦର୍ଶକ ବନ୍ଧୁମାନଙ୍କୁ ଟିକେ ଶୁଣେଇ ଦିଅନ୍ତୁ। ତୁମ ଚରଣେ ଶରଣ ମୋର ରାଜକୁମାର, ରାଜକୁମାର। ତୁମ ଚରଣେ ଶରଣ ମୋର ରାଜକୁମାର, ରାଜକୁମାର। ପ୍ରେମକୁ ମୋହର କର ହେ ସ୍ୱୀକାର, ପ୍ରେମକୁ ମୋହର କର ହେ ସ୍ୱୀକାର। ମୁଁ କନିଆ, ତୁମେ ବର, ବୀର ବର, ରାଜକୁମାର, ରାଜକୁମାର। ବହୁତ ସୁନ୍ଦର ଲାଗଲା ଦିଦି, ଯାହା ହଉ। ମୁଇଁ ତ ଯେନ୍ କି ଆପଣକେ ସାକ୍ଷାତକାର କରିଥିଲି, ଆମର ଯେନ୍ ତେଲିପଲାସରେ ହେଇଥିଲା ଭଞ୍ଜିଆ ନାଟକ, ସେନେ କଲୁ ବି ଟିକେ, ସେନେ ମାନେ କୋ ହଲା ହାକା ହଉଥିଲା, ମାନେ ମଣିଷ ସ୍ଥାୟୀ ବି ନି ଥି। ସେ ଏନେ ଯୋଉଥିଲେ, ହେନେ ଯୋଉଥିଲେ, ଲୁଙ୍ଗ ଜୁଣୁଙ୍ଗ, ଆ ଜୁଣୁଙ୍ଗ, ଜାଡୁଙ୍ଗ ଏନ୍ତା ହଉଥିଲା। ତ ସେନେ ଟିକେ ମାନେ ନର୍ମାଲି ହେଲା। ତ ଖୁସି ଲାଗଲା, ଯାହା ହଉ। ଆଉ ତ ଆପଣଙ୍କର ଗୀତ ତ ଭଲ୍ ଲାଗୁଛେ ଶୁଣବାର୍ ଲାଗି, ଆମର ଦର୍ଶକ ବନ୍ଧୁମାନକେ ଖୁସି ଲାଗୁଛେ। ଯାହା ହେଲେ ବି ଗୋଟେ କଳାକାରର ନିହାତି, ଆଉ ଯଦି ଦର୍ଶକ ବନ୍ଧୁମାନର ଲାଗି ଯଦି ଭଲ୍ ନାଇଁ ଲାଗତା ବେଲେ ଆପଣଙ୍କର ଅଭିନୟକେ ନାଇଁ ଦେଖି ଆସତେ। ତ ସେଥିର୍ ଲାଗି ଆପଣଙ୍କର ନାଁ ଆଗକେ ନାଇଁ ବଢ଼ିଥିତା। ତ ଠିକ୍ ଅଛି। ଆଉ ଗୋଟେ ଗୀତ ଆମର ଦର୍ଶକ ବନ୍ଧୁମାନେ ଟିକେ ଶୁଣେଇ ଦିଅନ୍ ନା। ପରିଚୟ ଶୁଣ ହି ବୀରବର। ସରିତା ସୁନ୍ଦରୀ ନାମ ମୋହର। ପରିଚୟ ଶୁଣ ହେ ବୀରବର। ସରିତା ସୁନ୍ଦରୀ ନାମ ମୋହର। ସୁନ୍ଦର ଭଉଣୀ, ଯାହା ହଉ, ଯେ ହେଲେ ଆପଣ ମଞ୍ଚରେ ସବୁ ୟାଦ ଆସୁଛେ, କିନ୍ତୁ ମଞ୍ଚ ବାହାରେ ୟାଦ ବି ଟିକେ କମି ଯାଏସି। ତ ଯାହା ହଉ, ଏଇଟା ଗୋଟେ କଳା ଗୋଟେ ଏଇଟା। ଆଚ୍ଛା, ଆମର୍ ଏବେ ବର୍ତ୍ତମାନ ଆପଣ ତ ଆମର୍ ସାକ୍ଷାତକାର ଦେଲେ, ଆପଣ ମୋର୍ ସାକ୍ଷାତକାର ଆମର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲରେ। ଆଜ୍ଞା। ଆପଣ ସାକ୍ଷାତକାର କରି କରି କେତେ ଖୁସି ଲାଗୁଛେ, ସେ ବିଷୟରେ କିଛି? ବହୁତ ଖୁସି ଲାଗୁଛେ ସାର୍। ଆଗକେ ଏନ୍ତି ଆରୁ ବଢ଼ବାର୍ କେ ଇଚ୍ଛା ଲାଗୁଛେ, ନିଶାର ଆଉ ଜୋଶ ବଢ଼ତେ ଯାଉଛେ। ଦର୍ଶକ ବନ୍ଧୁ ଆଉ ଆମକେ ପସନ୍ଦ କରତେ ଆଉ ଆଗକେ ବଢ଼ାତେ ବୋଲି ଗୁଟେ ମତଲବ ଆଶା ବିଶ୍ୱାସ। ଆଶା ବିଶ୍ୱାସ ଅଛେ। ତ ଆପଣ ବି ସେନ୍ତା ଟିକେ ମେହନତ କଲେ ତ ଦର୍ଶକ ବନ୍ଧୁ ମାନେ ବି କଣ୍ଟିନ୍ୟୁ ଟିକେ ଲଗେ ଲାଗି ରହିଥିଲେ ତ ହେବା। ଆଜ୍ଞା। ତ ମଝିରେ ତ ଆପଣ ନାଇଁ ଦେଖେଇ ହଉଥି। ହଁ। ପଞ୍ଜିଆ ନାଟ କରି କରି, କିନ୍ତୁ ମଝିରେ ନାଇଁ ଦେଖୁଥି, ମୁଇଁ ଆଜି ଏକା ଦେଖୁଛେ ପଞ୍ଜିଆ ନାଟରୁ ଦେଖିଲା ପରେ। ତ ଆପଣ ମଝିରେ କାଣା କରୁଥିଲେ? ମୋର୍ ତବିୟତ ବହୁତ ଜ୍ୟାଦା ବିଗିଡ଼ି ଯାଇଥିଲା, ହେଥିଲାଗି। ଆଉ 2 ମାସ ପୂର୍ବରୁ ଏବେ ସାୟଦ ଶୁନିଥିବେ, ଆମର ଗୁଟେ ବହୁତ ବଡ଼ ମୁସିବତରେ ଗୁଜରିଛୁଁ। ବେବି ଗୁଟେ ହେଇଥିଲା ମୋର୍, ରାୟପୁରରେ ମୋର୍ ଟ୍ରିଟମେଣ୍ଟ ଚାଲିଥିଲା, ସେ ବେବି ବି ହେଇକରି ଖରାପ ହେଇଗଲା। ତାପରେ। କିଛି ଦିନ ଟିକେ ମାଇଣ୍ଡ ଟିକେ ମାଇଣ୍ଡ ବି ଅପସେଟ୍, ଆରୁ ମେଡିକାଲରେ ବି ଥିଲି, ଟ୍ରିଟମେଣ୍ଟ ବି ଚାଲିଥିଲା। ଏବେ ବି ପୁରା ଠିକ୍ ନି ହୁଏ ମୁଇଁ, ବଟ୍ ଟିକେ। ଏବେ ବର୍ତ୍ତମାନ ଝାରସୁଗୁଡ଼ା ଯାଏସନ୍ କି ନାଇଁ ଆପଣ? ଯାଏସୁଁ। ହଁ, ଝାରସୁଗୁଡ଼ା ଯିବେ। ସବୁବେଲେ ନାଇଁ ଯାଉଁ, ବାକି କେବେ ଏନ୍ତା ଓକେଜନରେ କିଛି ଯଦି ଫ୍ୟାମିଲି ଫଙ୍କସନ୍ କିଛି ଗୁଟେ ହେଲା ବେଲେ ଯାଏସୁଁ। ତ ଝାରସୁଗୁଡ଼ା ନାଁ ଟିକେ ଶୁନଲେ, ଯେନ୍ ଝାରସୁଗୁଡ଼ାରେ ଗୋଟେ ଗୀତ ଥିଲା, ଝାରସୁଗୁଡ଼ା ଷ୍ଟେସନ ଛାଡ଼ିଲା, ଚାଲବୁ ଏନେ ରାଉରକେଲା। ଏଇ ଗୀତ ମନେ ପଡୁଛି, ମୁଇଁ ଯେବେ ବି ଗଲେ ଝାରସୁଗୁଡ଼ା, ବୋଇଲେ ଏଇ ଗୀତ ଗାଏସି ଯେ ସେମାନେ ଭିଡ଼ ଗୀତ ମନେ ରହିଛନ୍। ତ ଭଉଣୀ ଦେଖନ୍, ବହୁତ ଖୁସି ଲାଗଲା ଆର୍ ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ ଆପଣ ଯେନ୍ ସାକ୍ଷାତକାର ଦେଲେ, ଆଉ ଏଇଭଳି କଳା ପ୍ରତି ଆପଣଙ୍କର ଆଗ୍ରହ ଥାଉ, ଭଲ ପାଇବା ଥାଉ, ଦର୍ଶକ ବନ୍ଧୁମାନକେ ଏ କଳାରେ ମାନେ ହଜେଇ ଦିଅନ୍, ଆଉ ଆପଣଙ୍କୁ ବି ଦର୍ଶକ ବନ୍ଧୁମାନେ ନିହାତି ରୂପରେ ଭଲ ପାଉନ୍ ବୋଲି ମୋର ଆଶା ଓ ବିଶ୍ୱାସ। ତ ଆମର ମା ଠାକୁରାଣୀ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣଙ୍କର ଯେନ୍ ବହୁମୂଲ୍ୟ ମତାମତ ଦେଲେ, ସେଥିଲାଗି ଆପଣଙ୍କୁ ଅନେକ ଅନେକ ଧନ୍ୟବାଦ ଭଉଣୀ। ନମସ୍କାର। ଜୟ କଳା।